ହେଲୋ ଦୋସ୍ତ, ମୋର୍ ରଚେକ୍ ଭ୍ଲଗ୍‌କେ ସ୍ୱାଗତ କରୁଛେଁ। ମୁଇଁ ରେଡି ହେଇକରି କେନ୍ତି ଯାଉଛ ବୋଲଛ କେ? ନାଇଁ ହୋ, ଚାଲ ଆଜି ଯାତ୍ରା କରି ଯିମା। ମୁଇଁ ଭିଡିଓ ବନାଲେ ତମେ ଦେଖବ ଏଟା ହିଁ ପାରେ। ଚାଲ, ସକାଲ ସକାଲରୁ ମକର ଘରେ ପିଠା ପୋଡ଼ା ଦେଲେ ଯେ ପିଠାକେ ଯେନ୍ ପାସେ ଖେଇ ଦଉଛେ ଯେ ନାଇଁ କହ ଭାଇ। ତ ଯେନ୍ ପାସେ ପିଠା ଖେଇ ଦଉଛେ ଯେ ଗବା ଆଗେ ଫେ। ଆଜି ବାସି ଉଷା ନାଇଁ ନ, ହେଥିର୍ ଲାଗି ପିଠା ଦୁଇଟା ପୋଡ଼ାଲେ ଯେ ଖେଲେ। ଭିଡିଓ ଭଲ ଲାଗଲେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର, ନାଇଁ ଭୁଲବ। ଦେଖିପାରୁଥିବେ, ସକାଲ ସକାଲରୁ ମୁଇଁ ଲାଇଟ୍ ଗଡ଼ି ଧରି କରି କେନ୍ତି ଯାଉଛେ ବୋଲଛ କେ? ନାଇଁ ହୋ, ଆଜି ଆମର୍ ଧାନ୍‌କେ ଯେନ୍ଟା କି ଚନା ବୁନବାର୍ ଅଛେ, ଫାଇନାଲି ଆମର୍ ଖେତ୍‌କେ ଆସିଗଲି, ଯେନ୍ଟା କି ଆମର୍ ଧାନ୍ ହେ, ଏଥି କରବାର୍ ଅଛେ ଆମକେ ଆଡ଼ି କରବାର୍ ଅଛେ, ଜାନିଛ ତ, ଚନା ବୁନବାର୍ଟା ଜାନିଛ ତ, ଗାଁ ଗହଲିରେ କେନ୍ତା ଚନା ଦେଖବି ସେ ଖରା ବି କରୁଛେ, ଆଉ ମତେ ଇଥି ଆଡ଼ି କରବାର୍ ଅଛେ। ଦେଖି ପାରୁଥିବେ ଯେନ୍ ହିସାବେ ଆମର୍ ଧାନ୍ କେନ୍ତା ହେଇଛେ ଦେଖୁଛ ତ, ଖତରନାକ୍ ଭାଇ। ଦେଖୁଛ, ଆଡ଼ି ବନେଇଲେ ନା ଏଟା, ଏନ୍ତି ଆଡ଼ି ବନାବି ଆର୍ ଘରକେ ଯିମି। ଚାଲ ଦେଖ, ସେ ଭିଡିଓକେ ଲାଷ୍ଟ ତକ୍ ଦେଖ। ଦେଖୁଥିବେ ତ, ଆଡ଼ି ତ ବନା ସାରଲି, ଫାଇନାଲି ଦେଖି ପାରୁଥିବେ, ଆଡ଼ି ବନା ସାରଲି। ଯେନ୍ ପାସେ ଦେଖବ, ଯେନ୍ ପାସେ ଗରମି ଦଉଛେ, ସାର୍ଟକେ ଖୋଲିଦେଲି ଭାଇ, ଆଡ଼ି ବନବାଟା ବି ସରିଗଲା। ଯେନ୍ ପାସେ ଦେଖୁଛ ତ, ଫାଇନାଲି ଯାଉଛେଁ ଘରକେ, ଜାନୁଛ ତ। ଘରେ ଦେଖି ପାରୁଥିବେ ବନ୍ଧ ଗୋଟେ ଅଛେ, ଏଇ ବନ୍ଧରେ ମୁଇଁ ଗାଧମି, ଗାଧା ପାଧି କରି ଚାଲ। ଫାଇନାଲି ମୁଇଁ ଗାଧି ଗୁଧା କରି ଭାଗି ଆଇଲି ଘରକେ, ଯେନ୍ ଦେଖୁଛ ତ, ମୋର୍ ଗାଡ଼ି ବାହାର କଲି ଆର୍ ଯାଉଛେଁ ମୁଇଁ ଦୁକାନକେ। ଫାଇନାଲି ପହଞ୍ଚି ଗଲି ଦୁକାନକେ, ଯେନ୍ଟା କି ନଡ଼ିଆ ଗୋଟେ କିଣବାର୍ ଥିସି। ଦେଖ, ପେନ୍ କହଲା ବୋଲି ଦେଖିକରି ନଡ଼ିଆ ଗୋଟେ କିଣସି ଆର୍ ଭାଗି ଆସି ଆମର୍ ଯାତ୍ରା ଘରକେ, ଯେନ୍ଟା କି ଢୋଲାମୁଡ଼ାତି ଯାତ୍ରା ଚାଲୁଥିସି। ଫାଇନାଲି ମୁଇଁ ପହଞ୍ଚି ଯାଏସି ଯାତ୍ରା ଘର୍ ଲେକେ, ଯେନ୍ଟା କି ଦେଖୁଛ ତ, ଏଇଟା ଗୋଟେ କସି ଗୋଟେ ପୂଜା ପୂଜି କରିଛେ। ଆର୍ ଦେଖୁଛ ଲୋକମାନେ ଯେନ୍ ହିସାବେ ପୂଜାର ଲାଗି ଭିଡ଼ ଯେ ମା ମୁସ୍କିଲ ଦେଖୁଛ ତ। ଫାଇନାଲି ଆମେ ଦର୍ଶନ କରବାର୍ ଲାଗି ଯିମା, ଦେଖି ପାରୁଥିବେ, ଦର୍ଶନ କର୍ମା। ଦେଖୁଛ ତ, ଯେନ୍ ହିସାବେ ଚଉଲଧୁଆ ଯାତ୍ରା ଚାଲିଛେ ଆମର୍ ଗାଁରେ, ଦେଖୁଛ ତ, ପୂଜା ପୂଜି କରୁଛତ୍ ଲୋକମାନେ, ବହୁତ ଭିଡ଼ ହେ, ଦେଖୁଛ ତ, ଯେନ୍ ହିସାବେ ପୂଜା କରୁଛତ୍ ଯେ। ଫାଇନାଲି ଭାଗି ଆଇଲି ମୁଇଁ ଆମର୍ ଛତା ବଲ୍ ଫିଲ୍ଡକେ, ଯେନ୍ଟା ତ ଫୁଟବଲ୍ ଚାଲିଛେ। ଭିଡିଓ ଭଲ ଲାଗଲେ।